ଗୁଟେ ଯେନ୍ ଆଡ଼େ ଯା ଦୁଇଟା, ତିନିଟା, ଚାରିଟା, ପୁରା ଖୁସ୍ ହେଇଯିବ। आइए देखते हैं, बैठचंद मजा आएगा ये। ହ୍ୟାଲୋ ଗାଇସ୍, ରାମ ରାମ, ନମସ୍କାର, welcome back to my channel. ତ ଆଜି ଆମେ ଯାଉଛୁଁ ଖଡ଼ିଆର ମହୋତ୍ସବ ଦେଖି ରାୟପୁର ନେ। ମଜାକ କରୁଛେ ଆଉ। ତ ମୀନା ବଜାର ବୁଲି ଯାଉଛୁଁ ଇଝନ୍। ଆରୁ ଦେଖି ପାରୁଥିବ କେତେ ରାଏତ୍ ନେ ଯାଉଛୁଁ ଇଟା। 8 ବାଜି ଗଲାନା। ଆରୁ ଇଛନ୍ ଯିମା। ଆରୁ ମୀନା ବଜାର ନେ କାଁ କାଣା ଦେଖମା, କେନ୍ତା କେନ୍ତା କର୍ମା, ଆର୍ କିଛି କିଛି ସବୁ କିଛି ଦେଖଉଛେଁ। ଭିଡିଓ କେ ଲାଷ୍ଟ ତକ୍ ଦେଖି ପକାଅ ପୁରା, ବୁଝଲ କି ନି? ତ ଫାଇନାଲି ଗାଇସ୍, ପହଞ୍ଚି ଯାଇଛୁ ଆମେ ମାନେ। ଏଇଟା ଦେଖି ପାରୁଥିବ ଭିଡ଼। ଭିଡ଼ ତ ନାଇଁ ନା ଯେ, ଅଛେ ଭିଡ଼। ଇଆଡ଼େ ଦେଖ ହେଲା, ଏ ଦେଖ ଭିଡ଼, ଭିଡ଼ ଅଛେ ଲେକିନ୍ ହେତ୍କି ଭିଡ଼ ନାଇଁ ନା। ଚାଲ ଦେଖମା ହେଲା। ଆଉ ମେଲା ଏ ହୋ, ସ୍ୱଦେଶୀ ମେଲା ବୋଲିକରି ଲେଖା ବି ହେଇଛେ। ତ ବୁଲମା, ମାନେ ଟାଇମ୍ ପାସ୍ କର୍ମା, କାଏଁ କରବ? ଖଡ଼ିଆର ମହୋତ୍ସବ ଯାଇ ନି ପାରନୁ, ତ ଏଇ ଲଗେ ଏକ ମହୋତ୍ସବ ମନଉଛୁ ଏଇଟା, ବୁଝଲ କି ନି? क्या बोला तूने? ହ୍ୟାଲୋ ଗାଇସ୍, ତ ଏଇ ଲଗେ ସୋଫା ବିକ୍ରି ହଉଛେ, ସୋଫା ଏଇଟା ଘିନ୍ନି ମୁଇଁ ଦେଖ, ଆର୍ ବସିଛେ। ଏଇଟା ଆମବୁଆର ସୋଫା ହେ, ବୁଝଲ? କିଏ କିଛି କହି ନି ପାରବା ହେଲା ମକେ। ଏଇଟା ଦେଖି ପାରୁଥିବ ସୋଫା, ଏଡ଼କି ବଡ଼ଟା ଘିନିଛେ ଏଇଟା ମୁଇଁ। ଏଛନ୍ ଘିନ୍ନି। 15 ଟଙ୍କା ଦେନି ଆରୁ। ମୋର୍ ଦହେଜର ସାମାନ ଆସିଗଲା ଏଇଟା, ବୁଝଲ କି ନି? ଏଇଟା ଏତ୍କି ସାମାନ ଦେଇଛନ୍ ମକେ। ଏଇଟା ଦେଖ। ଲେକିନ୍ ଟୋକେନ୍ ନାଇଁ ଦେବାର୍, ବୁଝଲ? मैं नहीं मानता। ତ ଗାଇସ୍, ଫିରି ଫିରି ନେ ଆମେ ଖେଇକରି ପଲେଇ ଆସିଛୁ। ଏଇଟା ଦୁଇ ଜାଗା ଯାଉଁ, ଗୋଟେ ଜାଗାରେ ପାପଡ଼ ଖାଇଦେନୁ, ଆରୁ ଗୋଟେ ଜାଗାରେ ଜଲଜିରା ପାନି ଟେଷ୍ଟ କରିଦେନୁ, ସୁଖେ ସୁଖେ। हराम का खा खा कर और शराब पी पी कर गेंडा बन गया है तू। ଘିନି ନାଇଁ କିଛି ନାଇଁ, ଏନ୍ତି ଏକା ପେଟ୍ ଭରି ଯାଇଛେ, ବୁଝଲ କି? ଗାଇସ୍, ଡ୍ରେନ୍ ଭଲ୍ ଲାଗୁଛେ ଯେ, ଟିକେ ବୁଝି ନି ପାର, ବୁଝଲ କି? ଏଇଟା ଛତିଶଗଡ଼ି ଲାଙ୍ଗୁଏଜରେ ଟିକେ ଅଛି, ଓଡ଼ିଆ ଓଡ଼ିଆ ମାନେ ଲାଗୁଛେ, ସେଥିଲାଗି ଟିକେ ଦେଖୁଛେ ବୁଝବା ଲାଗି, ହେଲା। ତମେ ବି ଦେଖ ଟିକେ, ଯେନ୍ଟା ଦେଖୁଛେ, ହେଲା। ଭିଡିଓ କେ ଇନ ଅଫ୍ କର୍ମା। ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଆର୍ ଭାଇକେ ଫୁଲ୍ ସପୋର୍ଟ, ହେଲା। Bye bye, good night, Jay Shri Ram.